ଆଜି ଗୁଟେ ମୁଇଁ ପିଏମ୍ କିଷାନର ବଢ଼ିଆ ଅପଡେଟ୍ ଗୁଟେ ନେଇକି ଆସିଛେଁ। ଆଉ ଇ ଖବରଟା ଜାନଲା ପରେ ଆଜ୍ଞା, ଆପଣକେ ନିହାତି ଭାବରେ ବହୁତ ବଢ଼ିଆ ଲାଗ୍ବା। କାଁ ଯେ ଦେଖନ୍, ଇ ଅପଡେଟ୍ଟା ଆଜ୍ ଘର ପତେ କୌଣସି ୟୁଟ୍ୟୁବର ନେଇ କହେବା ତାଲ୍, ଯେନ୍ଟା କି 3 ଦିନ ହେଇଛେ। ଆଉ 3 ଦିନ ହେଇଛେ, ଯେନ୍ ଆମର ଯେତେ ବି ପିଏମ୍ କିଷାନ ଚାଷୀ ଭାଇମାନେ ଅଛନ୍, ତାଙ୍କର ଲାଗି ଏଇଟା ଖୁସି ଖବର। ଖାସ୍ କରି ବୋଲେ ଆପଣମାନେ ଯଦି ପିଏମ୍ କିଷାନ ପଇସା ନୂଆ କରି ଆବେଦନ କରିଛନ୍ କିମ୍ବା ଆପଣମାନେ ସିଏମ୍ କିଷାନ ପଇସା ପାଉଛନ୍ ବୋଇଲେ ଏଇ ଭିଡ଼ିଓଟା ଆପଣମାନେ ଦେଖବା ନିହାତି ଜରୁରୀ। କାଁ ଯେ ଆପଣଙ୍କର ରିଲେସନର ଲୋକମାନେ ତ ନିହାତି ଭାବରେ ନୂଆ କରି ଆବେଦନ ବି କରିଥିବେ, ସତ୍ କି ନାଇଁ ଆଜ୍ଞା? ଆଉ ଗୁଟେ କଥା ଜାଣିଛନ୍ କି ନାଇଁ, ଆମେ ଯେତେବେଲେ ପିଏମ୍ କିଷାନଟା ଆବେଦନ କରିଦଉଥିଲୁ ଆଜ୍ଞା, ତ ଆମର ଡିଷ୍ଟ୍ରିକ୍ଟ ଲେବୁଲରେ ପେଣ୍ଡିଂ ରହିଯାଉଥିଲା। କେନ ନା ଡିଷ୍ଟ୍ରିକ୍ଟ ଲେବୁଲରେ। ଆଉ ଯେତେବେଲେ ପେଣ୍ଡିଂ ତ ରହିଯାଉଥିଲା, ତାର୍ ସଙ୍ଗେ ସଙ୍ଗେ ଷ୍ଟେଟ୍ ଲେବୁଲରେ ରିଜେକ୍ଟ ବି କରିଦଉଥିଲେ। ଏନ୍ତା କି ଦେଖୁନ୍ ବୋଲେ ଡିଷ୍ଟ୍ରିକ୍ଟ ଲେବୁଲରେ ବି ରିଜେକ୍ଟ କରିଦଉଥିଲେ। ତ ଆପଣଙ୍କୁ କୁହାଯାଉଥିଲା ଯେ ଆପଣ ସିଏମ୍ କିଷାନ ଦୁଇଥର ପାଇଲା ପରେ ଏଖା ଆମେ ପିଏମ୍ କିଷାନରେ କନଭର୍ଟ କରୁଁ ବୋଲି ସରକାର ଘୋଷଣା ବି କରିଥିଲେ ଆଜ୍ଞା। ଆଉ ସତ୍ କେ ସତ୍ ଦେଖୁଁ ବୋଇଲେ ଆଜ୍ ଘର ପତେ ଗୁଟେ ଲୋକକେ ବି ମର୍ଜ ନାଇଁ କଲେ, ମାନେ ସିଏମ୍ କିଷାନରୁ ପିଏମ୍ କିଷାନକେ ମର୍ଜ ନାଇଁ କରବା। ଆଉ ଗୁଟେ କଥା ଜାଣିଛନ୍ କି ନାଇଁ, ଯେତ୍କି ବି ଆମର୍ ଚାଷୀ ଭାଇମାନେ ରହୁଥିଲେ, ଯେନ୍ ଚାଷୀମାନେ କି ପିଏମ୍ କିଷାନ ନୂଆଟା ଆବେଦନ କରିଥିଲେ, ତାଙ୍କର ରିଜେକ୍ଟ ହେଇଯାଇଥିଲା, ସେ ଚାଷୀମାନଙ୍କର ଲାଗି ଏଇଟା ଏବେ ବହୁତ ବଡ଼ ଖୁସି ଖବର ଆସିଛେ। କାଁ ଯେ ବୋଲେ ଦେଖନ୍, ଆପଣମାନେ ନିହାତି ଦେଖବା କଥା। ଆଉ ପହଲା କରି ଦେଖୁଛନ୍ ବୋଲେ ସବସ୍କ୍ରାଇବ୍ କରବେ। ଏନ୍ତା ଅପଡେଟ୍ ଆଜ୍ଞା କେବଳ ଆମର ଇ ଟେକ୍ନିକାଲ ସୂର୍ଯ୍ୟ 01ରେ ହିଁ ଆପଣମାନେ ପହଲା ଦେଖବା ଲାଗି ପାଇପାରବେ। ତାପରେ ବାକି ଚ୍ୟାନେଲରେ ଆପଣମାନେ ଦେଖବା ଲାଗି ପାଇପାରବେ। ଏଇଟା ମୁଇଁ ଆପଣଙ୍କୁ 100% ଗ୍ୟାରେଣ୍ଟି ଦଉଛେଁ। ଆଉ ଏଇଟା ହଉଛେ ଚାଷୀମାନଙ୍କର ଭରସାମନ୍ଦ ୟୁଟ୍ୟୁବ୍ ଚ୍ୟାନେଲ। ଇ ଚ୍ୟାନେଲ ମାଧ୍ୟମରେ ଏକା ଆପଣମାନେ ସବୁବେଳେ ସଠିକ୍ ଖବର ହିଁ ପାଇପାରବେ। ଛୋଟିଆ ମୋଟିଆ ଖବର ଗୁଟେ ହେଲେ ବି ଆପଣମାନେ ପାଇପାରୁଛନ୍। ତ ସେଥିଲାଗି ପହଲା କରି ଦେଖୁଛନ୍ ବୋଲେ ହୁଲ୍ ହୁଲି ଗୁଟେ ଦେବେ। ଆମେ ଯେତେବେଲେ ପିଏମ୍ କିଷାନର ମେନ୍ ଅଫିସିଆଲି ୱେବସାଇଟ୍କେ ଆସି ଯାଉଛୁଁ, ଇନେ ଦେଖନ୍, ଯେନ୍ ମାନେ ନୂଆ କରି ଆବେଦନ କରିଛନ୍, ତ ସେମାନେ କାଣା କରବେ? ଇନେ ଲେଖା ହଉଛେ new farmer, edit, update, self, ଯେନ୍ଟା କି ଲେଖା ହଉଛେ ଷ୍ଟାଟସ୍ ଚେକ୍ କରବାଟା, ମାନେ status of self registration for farmer, CSC farmer ଦେଇଛେ। ତ ଇନେ ହିଁ ଆପଣ ସିଲେକ୍ଟ କରବେ। ତ ଇନେ ଯେତେବେଲେ ସିଲେକ୍ଟ କରୁଛନ୍, ଆପଣଙ୍କର ମୋବାଇଲରେ ଏଇ ଭଳିଆ ପହଲା ଅପସନ୍ଟେ ଆସବା। ପହଲା କାମଟେ ହେଲା ଆପଣଙ୍କର ଆଧାର ନମ୍ବର ଏଣ୍ଟର କରବେ, ତାପରେ ଇ କ୍ୟାପଚା କୋଡ୍ ଭରିକରି ସର୍ଚ୍ଚ ଅପସନରେ ସର୍ଚ୍ଚ କରବେ, ଯେନ୍ଟା କି ଆପଣ ଯଦି ନୂଆ କରି ଆବେଦନ କରୁଛନ୍ ବୋଇଲେ ଆପଣଙ୍କର ସବୁ ଜନ୍ମ କୁଣ୍ଡଳୀ ଗୁଟେ ଗୁଟେ କରି ଏଇ ଜାଗାନ ବାହାରି ଆସବା ଆଜ୍ଞା। ଯେନ୍ଟା କି ଆପଣ ସ୍କ୍ରିନ୍ ସାମ୍ନାରେ ଦେଖିପାରୁଛନ୍ ଯେ ଆମର ଜଣେ ଚାଷୀ ଭାଇ ଯେନ୍ଟା କି ହଉଛନ୍, ତାଙ୍କର ଆଧାର ନମ୍ବର ଦେଲା, ତାଙ୍କର ମୋବାଇଲ ନମ୍ବର, ତାଙ୍କର ସବ୍ ଡିଷ୍ଟ୍ରିକ୍ଟ ହଉଛେ ଚନ୍ଦାହାଣ୍ଡି, ଆଉ ବ୍ଲକ ହଉଛେ ଆଜ୍ଞା ଯେନ୍ଟା କି ଚନ୍ଦାହାଣ୍ଡି ରଖିଛେ, ଆଉ ତାଙ୍କର ଡିଷ୍ଟ୍ରିକ୍ଟ ରହୁଛେ ନବରଙ୍ଗପୁର। ତ ନବରଙ୍ଗପୁରର ଯେତେ ବି ଆଜ୍ଞା ମାନେ ଦେଖୁଛନ୍ ବୋଇଲେ ନିହାତି ଭାବରେ କମେଣ୍ଟ ଟିକେ କରବେ। ଏନ୍ତା ବି କେବଳ ନବରଙ୍ଗପୁର ବୋଲେ ନାଇଁ, ଆମର ଇ ଚ୍ୟାନେଲର ଭିଡ଼ିଓ ପ୍ରତ୍ୟେକ ଓଡ଼ିଶାର ପ୍ରତ୍ୟେକ ଜିଲ୍ଲାର ଚାଷୀ ଭାଇମାନେ ଦେଖୁଛନ୍, କେବଳ ନବରଙ୍ଗପୁର ବୋଲେ ନାଇଁ। ତ ଯେହେତୁ ମତେ ଜଣେ ପଠେଇଥିଲେ ଭାଇଟା, ଆଉ ତାଙ୍କରଟା ସେମାନେ କରିଥିଲେ। ଆଉ ଯେତେବେଲେ ଦେଖନ୍, ଇ ଚାଷୀମାନେ ଯେତେବେଲେ ଆବେଦନ କରିଥିଲେ, ତାଙ୍କର କାଣା ହେଇଥିଲା ଆଜ୍ଞା, ଆସନ୍ ମୁଇଁ ଦେଖେଇ ଦଉଛେଁ ପହଲା ଅପସନ୍ଟେ। ପହଲା ଯେତେବେଲେ ସେ ଚାଷୀ ଭାଇ ଆବେଦନ କରିଥିଲେ, ତାଙ୍କର କେତେ ତାରିଖ ନେ ଆବେଦନ କରିଥିଲେ? 5/11/2014 ନେ ସେମାନେ ଆବେଦନ କରିଥିଲେ। ସବୁ ଡିଟେଲ ଯେତେବେଲେ ଦେଇଥିଲା ପରେ ଦେଖନ୍, ତାଙ୍କର କରାଯାଇଥିଲା ରିଜେକ୍ଟ ବାଇ ଡିଷ୍ଟ୍ରିକ୍ଟ କରିଦେଇଥିଲେ, ମାନେ ଡିଷ୍ଟ୍ରିକ୍ଟ ଲେବୁଲରେ ତାଙ୍କର ପୁରା ରିଜେକ୍ଟ କରିଦେଇଥିଲେ, ମାନେ ରାଣମୁର କରି ପୁରା କାଟି ଦେଇଥିଲେ ଆଜ୍ଞା ଡିଷ୍ଟ୍ରିକ୍ଟ ଲେବୁଲରେ। ତ କାଏଁଥି ଲାଗି କାଟିଥିଲେ ଦେଖନ୍, ତାର କାଏଁଥି ଲାଗି କାଟିଛନ୍ ତାର ରିଜନ ବି ନାଇଁ ଲେଖିଥି ଆଜ୍ଞା। କିନ୍ତୁ ଏବେ ଯେତେବେଲେ ସେ ଚାଷୀଟା ଚେକ୍ କରୁଛନ୍, ତାଙ୍କରଟା ପୁରା କେନ୍ତା ବତଉଛେ ଦେଖନ୍। ଏବେ ବତଉଛେ ଯେ ଦେଖନ୍, ତାଙ୍କରଟା ସବୁ "Dear farmer, your application for PM Kisan has been received. To complete your registration, please complete your e-KYC through biometric fingerprint face identification KYC using PM Kisan mobile application ବା CSC centre" ବୋଲି କୁହାଯାଉଛି। ମାନେ ଯେତେବେଲେ ତାଙ୍କର କଲେ, ମାନେ ସବୁ ଯେନ୍ କାମଟା କରୁଛନ୍, ସେ କାମ ଲାଗି ତାଙ୍କର କାଁ ହେଇଛେ, ତାଙ୍କର ପିଏମ୍ କିଷାନଟା ଏବେ ସକ୍ସେସଫୁଲ ହେଇଛେ। ତ ଇନେ ଲେଖା ହେଇଛେ ଯେ ଆପଣଙ୍କର ପିଏମ୍ କିଷାନ ଆମେ ସକ୍ସେସଫୁଲ କରିଦେଇଛୁଁ, ଇଥର ଆପଣମାନେ ପିଏମ୍ କିଷାନ ପାଇବେ। ତ ସେଥିଲାଗି ଆପଣକେ CSC ସେଣ୍ଟରରେ KYC କରିଦିଅନ୍, କିମ୍ବା ଫିଙ୍ଗରପ୍ରିଣ୍ଟ ଦେଇକରି KYC କରିପାରବେ, କିମ୍ବା ଫେସ୍ରେ ବି ଆପଣ କରିପାରବେ, କିମ୍ବା ଆପଣ ପିଏମ୍ କିଷାନ ମୋବାଇଲ ଆପ୍, ଦେଖନ୍, ପିଏମ୍ କିଷାନ ମୋବାଇଲ ଆପ୍ଲିକେସନ ମାଧ୍ୟମରେ ବି ଆପଣମାନେ ଯାହାକି KYC କରିପାରବେ ବୋଲି କୁହାଯାଉଛି। ଆର୍ ଇ କାମଟା କରିଦେଲା ପରେ ଆଏବା ଯେନ୍ 23 ନମ୍ବର ଇନଷ୍ଟଲମେଣ୍ଟ, ଏବେ ତ ଗଲା 22 ନମ୍ବର ଇନଷ୍ଟଲମେଣ୍ଟ, ଇ ଆଏବା 23 ନମ୍ବର ଇନଷ୍ଟଲମେଣ୍ଟରୁ ଆମର ଇ ଯେନ୍ ଚାଷୀ ଭାଇକେ ଯେନ୍ଟାକି ସରକାର ତରଫରୁ, ସେଣ୍ଟ୍ରାଲ ଗଭର୍ଣ୍ଣମେଣ୍ଟ ତରଫରୁ ପିଏମ୍ କିଷାନ ଯୋଜନାଟା 2000 ଟଙ୍କା ଲେଖା ପଇସା ଆସବା ଆଜ୍ଞା। ତ ଏବେ ଆପଣଙ୍କର ପ୍ରଶ୍ନ ନିହାତି ରହୁଥିବା ଯେ ଇ ଚାଷୀ ଭାଇଟା କାଣା ଅଧିକା କରିଦେଲେ ବୋଲିକରି। ଆଜ୍ଞା, ଅଧିକାଟା ନାଇଁ କରବା, କିନ୍ତୁ ଯେନ୍ କାମଟା ଆପଣମାନେ ସମସ୍ତେ କରିଛନ୍, କାଏଁ କାମ କଲେ ନା ଆପଣ ଯେନ୍ ଜାଣିଥିବେ ଫାର୍ମର ରେଜିଷ୍ଟ୍ରି ବୋଲି। ତ ଜଣେ ଯେତେବେଲେ ଆମର ଇ ଚାଷୀ ଭାଇଟା ଆବେଦନ କରିଥିଲେ, ସେ ସମୟରେ ସେମାନେ କାଣା କରିଥିଲେ, କେବଳ କୃଷକ ଓଡ଼ିଶା ପୋର୍ଟାଲ ଅପଡେଟ୍ କରିଦେଇଥିଲେ। ତାପରେ ପିଏମ୍ କିଷାନଟା ଆବେଦନ କରିଦେଇଥିଲେ। ପିଏମ୍ କିଷାନ ଆବେଦନ କଲା ସମୟ ପରେ ଆଜ୍ଞା କାଁ କହୁଛନ୍ ନା ତାଙ୍କର ରିଜେକ୍ଟ ହେଇଯାଇଥିଲା। ତାପରେ ସେମାନେ ଫାର୍ମର ରେଜିଷ୍ଟ୍ରି କରିଦେଲେ। ଫାର୍ମର ରେଜିଷ୍ଟ୍ରି ବୋଇଲେ ଆପଣମାନେ ସମସ୍ତେ ଜାଣିଛନ୍, ଫାର୍ମର ରେଜିଷ୍ଟ୍ରି ହଉଛେ ଆଜ୍ଞା, ଯେନ୍ଟା କି ଜଣେ ଲୋକ ନିଜର ନାଁରେ ଜମି ଥିଲେ ସେ ଚାଷୀମାନେ କେବଳ ପାଇପାରସନ୍ ଆଜ୍ଞା। ତ ସେମାନେ ଯେତେବେଲେ କରିଦେଲେ ଫାର୍ମର ରେଜିଷ୍ଟ୍ରି, ତାପରେ ତାଙ୍କର ପିଏମ୍ କିଷାନ ପୋର୍ଟାଲ ମାଧ୍ୟମରେ ତାଙ୍କରଟା ଏବେ ଅପଡେଟ୍ ହେଇଯାଇଛେ। ପ୍ରକୃତରେ ଇ ଯେନ୍ ଚାଷୀଟା ପୁରା ଯୋଗ୍ୟ ଅଛନ୍, ତାଙ୍କରଟା ଆମେ ରିସିଭ୍ କରୁଛୁଁ ବୋଲି ସେଣ୍ଟ୍ରାଲ ଗଭର୍ଣ୍ଣମେଣ୍ଟ ତରଫରୁ ତାଙ୍କରଟା ସବୁ ଡାଟାବେସ୍ଟା ରିସିଭ୍ କରାଗଲା। ତ ମନେ ରଖନ୍, ଯଦି ଆପଣ ରିଜେକ୍ଟ ହେଇଯାଇଛେ ଆଉ ଆପଣ ନିଜର ନାଁରେ ଜମି ଅଛେ ବୋଇଲେ ଆଜ୍ଞା ଆପଣ ଏଇ କାମକେ ଅଟକବାର ନାଇଁନ। ସାଙ୍ଗେ ସାଙ୍ଗ ଆପଣଙ୍କର ଫାର୍ମର ରେଜିଷ୍ଟ୍ରି କରିଦିଅନ୍ ଆରାମସେ। ଆଗାମୀ ଦିନରେ ଯେନ୍ 23 ନମ୍ବର ଇନଷ୍ଟଲମେଣ୍ଟ ଆସବା, ସେ ସମୟରେ ଆପଣ ଆରାମସେ 2000 ଟଙ୍କା ଲେଖା ପଇସାଟା ପାଇପାରବେ ଆଜ୍ଞା। ତ ମନେ ରଖନ୍, ଇଟା କେନେ କରିପାରବେ? ଆପଣଙ୍କର ଭିଡବ୍ଲ୍ୟୁ ପାଖେ କରିପାରବେ, ଆପଣଙ୍କର ସିଏସସି ସେଣ୍ଟରରେ କରିପାରବେ, ଆପଣ ନିଜେ ମଧ୍ୟ ଚାହିଁଲେ ଆବେଦନ କରିପାରବେ ଫାର୍ମର ରେଜିଷ୍ଟ୍ରି ଆଜ୍ଞା। ଫାର୍ମର ଆଇଡି ଅଲଗା, ଫାର୍ମର ରେଜିଷ୍ଟ୍ରି ଅଲଗା, ଏଇ କଥା ଆପଣମାନେ ସମସ୍ତେ ଜାଣ। ଏବେ ଆପଣଙ୍କର ସମସ୍ତ ପ୍ରଶ୍ନ ରହିବା ଯେ ଆମର ଜେଜେବାପାର ନାଁରେ ଜମି ଅଛେ, ବାପାର ନାଁରେ ଜମି ଅଛେ, ଆମେ ଫାର୍ମର ରେଜିଷ୍ଟ୍ରି କରିପାରମୁ କି ନାଇଁ ବୋଲି। ଆଜ୍ଞା, ପ୍ରତ୍ୟେକ ଭିଡିଓରେ ମୁଇଁ କହିସି, ଯେତେବେଲେ ଯେନ୍ ଅପଡେଟ୍ ମାନେ ଆଇସି, ସାଙ୍ଗେ ସାଙ୍ଗେ ମୁଇଁ ପହଲା ଅପଡେଟ୍ ଦେସି। ଯେତେବେଲେ ଫାର୍ମର ରେଜିଷ୍ଟ୍ରିଟା ଆରମ୍ଭ କରାଗଲା, ସେ ସମୟରେ ମୁଇଁ କହିଲି ଯେ ଆପଣମାନକେ ଆଜ୍ଞା, ବାପାର ନାଁରେ ଜମି ଥିଲେ ବି ପିଲା କରିପାରୁଛେ। ଆଉ ପ୍ରୁଫ୍ ସହିତ ମୁଇଁ ଦେଖିଥିଲି, ଆର୍ 400ରୁ 500 ଖଣ୍ଡେ ଯେନ୍ଟାକି ମତେ ଇମେଲ୍, ମେଲ୍ କରିଥିଲେ, 400-500 ଲୋକଟା ମୁଇଁ ଯେନ୍ଟାକି ଅନଲାଇନ୍ କରିଦେଇଥିଲି ଆଜ୍ଞା। କାଏଁଥି ଲାଗି ନା ସେମାନେ ବାପାର ନାଁରେ ଜମି ଥିଲା, ସିଙ୍ଗଲ ପଟ୍ଟାରେ ଥିଲା ପରେ, ପିଲା କାଏଁ କରୁଥିଲା ନା ଟେନେଣ୍ଟ ଅପସନରେ ହେଇପାରୁଥିଲା। କିନ୍ତୁ ବର୍ତ୍ତମାନ ଲାଗି ସରକାର କାଏଁ କରିଛନ୍, ସେ ସବୁ ସୁବିଧାକେ ଏବେ ବନ୍ଦ କରିଦେଇଛନ୍। ସରକାର ଏବେ ଚାହୁଁଛନ୍ ଯେ କେବଳ ନିଜର ନାଁରେ ଥିଲା ଲୋକଟା କରନ୍ ଫାର୍ମର ରେଜିଷ୍ଟ୍ରି, ବାକିଟା ଟୋଟାଲ ନାଇଁ କରନ୍ ବୋଲିକରି। ଆଉ ସେ ଯେତେବେଲେ ଆପଣମାନେ କରି ଯାଉଛନ୍, କେବଳ ଓନର ଅପସନ୍ ଏକା ଦେଖଉଛେ, ଟେନେଣ୍ଟ ଅପସନ୍ଟା ସରକାର ତରଫରୁ ବନ୍ଦ କରିଦିଆଯାଇଛେ। ତ ସେଥିଲାଗି ଆପଣ ନିଜର ନାଁରେ ଜମି ରହିବା ନିହାତି ଆବଶ୍ୟକ। ସରକାର ଚାହୁଁଛନ୍ ଯେ କାଣା ଆଜ୍ଞା, କେବଳ ଯାର୍ ନାଁରେ ଜମି ଅଛେ ସେ କେବଳ ସିଏମ୍ କିଷାନ, ପିଏମ୍ କିଷାନ ପଉ, ଆର୍ ବାକି ଲୋକ ଟୋଟାଲ ନାଇଁ ପଉ ବୋଲି। ଯାର୍ ଦ୍ୱାରା କି ଆମର ଓଡ଼ିଶାରେ ଯେନ୍ମାନେ ରହୁଛନ୍ ପ୍ରାୟତଃ ବେଶୀ ପ୍ରଭାବ ପଡ଼ବା। ଯେନ୍ମାନଙ୍କର ନିଜର ନାଁରେ ଜମି ବାଡ଼ି ଅଛେ ସେମାନେ ତ ଠିକ୍ ଠାକ୍ କଥା ହେ, ଯଦି ବାପାର ନାଁରେ ଜମି ଅଛେ ବୋଲେ ପିଲା ଏଇ ଜାଗାରେ ଫସିଗଲା। କାଏଁଥି ଲାଗି ନା ଫାର୍ମର ରେଜିଷ୍ଟ୍ରି ଟୋଟାଲ ନାଇଁ ହୁଏ ନା ଆଜ୍ଞା। ସୋ ସେଥିଲାଗି ଆଜ୍ଞା, ଯେତେବେଲେ ଯେନ୍ କାମଟା ହେସି ସେ ଟାଇମ୍ରେ ମୁଇଁ କହିସି ଆପଣକେ ଇ କାମ କରନ୍ ବୋଲିକରି। ହଉଥିଲା ସେ ଟାଇମ୍ରେ, ସାଙ୍ଗେ ସାଙ୍ଗେ ଦୁଇ ତିନିଟା ଭିଡିଓ ବି ବନେଇଥିଲି ଆଜ୍ଞା। ଯଦି ଆମର ପୁରୁଣା ସବସ୍କ୍ରାଇବର ବୋଲେ ଆପଣ ନିହାତି ଜାନିଥିବେ ଯେ ମୁଇଁ କେନ୍ ଟାଇପ୍ର ଭିଡିଓ ବନାସି ଆର୍ କାଣା ହଉଛି। ବହୁତ ସାରା ଲୋକମାନେ କହେସନ୍, ତୁଇ ସବୁବେଲେ ପିଏମ୍ କିଷାନର 2 ଦିନେ 3 ଦିନେ କାଏଁ ଥିଲେ ଭିଡିଓ ଅପଲୋଡ୍ ଦେସୁ? ଆଜ୍ଞା, ଯେତେବେଲେ ଯେକୌଣସି ଅପଡେଟ୍ଟା ଆଇସି, ସେ ଅପଡେଟ୍କେ ମୁଇଁ ଆପଣ ଆନସି ଭିଡିଓଟା, ଯାର୍ ଦ୍ୱାରା କି ଆପଣ ଜାନିପାରବେ, ଆପଣକେ କେତେବେଲେ ବି ଅସୁବିଧା ନାଇଁ ହୁଏ ବୋଲିକରି। ଆଉ ସବୁବେଲେ ମୋର୍ କାମ ହେଲା ଆପଣମାନେ କିଛି ନା କିଛି ଶିଖାବି ଆଉ କିଛି ନା କିଛି ଜଣାମି ବୋଲିକରି। ବାକି ଚ୍ୟାନେଲ୍ ଠାନୁ ଆମର୍ ଇ ଚ୍ୟାନେଲ୍ଟା ଅଲଗା, କହେମୁ ଯେନ୍ତା କର୍ମୁ ହେନ୍ତା ଆଜ୍ଞା। ହେଥିର୍ଲାଗି ନାଇଁ ପସନ୍ଦ କହେସନ୍ କି ଆମର ପଶ୍ଚିମ ଓଡ଼ିଶା ଭାଷା ନାଇଁ ଆଜ୍ଞା। କରବ ବଡ଼ ଦୋଷ, ଚାଲବ 15 କୋଶ ବଲସନ୍। ତ ଠିକ୍ ସେ ଭଳିଆ ଯେନ୍ କଥାଟା କହିବି ଆଜ୍ଞା, ସେଟା ଆପଣଙ୍କର କାମରେ ନିହାତି ଆସବା ଦରକାର, ନାଇଁ ହେଲେ ଭିଡିଓ ଦେଖିକରି ବି ଆପଣଙ୍କର କୌଣସି ମତଲବ ନାଇଁ ନା, ଆର୍ ମୋର୍ ଭିଡିଓ ବନେଇ କରି ବି କୌଣସି ମତଲବ ନାଇଁ ରହେ। ତ ସେଥିଲାଗି ମୁଇଁ ଚେଷ୍ଟା କରସି ଆପଣମାନଙ୍କୁ ସଠିକ୍ ଖବରଟା ଦେଇକରି ଆପଣ କେନ୍ତା କରି ଦୁଇ ପଇସା ବେନିଫିଟ୍ ଗଭର୍ନମେଣ୍ଟରୁ ପାଇପାରବେ, ଇଟା ଏକା ମୋର୍ ଲକ୍ଷ୍ୟ ବେଶୀ ଥିସି ଆଜ୍ଞା। ତ ସେଥିଲାଗି ଆପଣମାନେ ପହଲା କରି ଦେଖୁଛନ୍ ବୋଇଲେ ସବସ୍କ୍ରାଇବ୍ କରିଥିବେ, ସବୁବେଲେ ସଠିକ୍ ଖବର ହିଁ ଆପଣମାନେ ଆମର ଚ୍ୟାନେଲ୍ ମାଧ୍ୟମରେ ଦେଖବାର୍ ଲାଗି ପାଇପାରବେ ଆଜ୍ଞା।